Hello friends, good morning, welcome to the new vlog. ଆଉ ସମସ୍ତେ କେନ୍ତା ଅଛ? ଆଶା କରେ ସମସ୍ତେ ଭଲ୍ ଥିବ। ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଆଜିର ତାରିଖ ହଉଛେ 9, ଆଉ ଆଜି ହଉଛେ ବୁଧବାର। ଆଉ ଇଠାନ ମୁଇଁ ବ୍ଲଗ୍ ଷ୍ଟାର୍ଟ କଲି, ବେଶୀ ବଡ଼ ବ୍ଲଗ୍ ନି କରେ, ଛୁଟିଆ ବ୍ଲଗ୍ଟେ କରମି। ଆଉ ହେନ୍ତେ ତ ଇ ହପ୍ତା ସାରା ବିହାଘର୍, ଚୁଟି କଟା, ଇହାଁ ତିହାଁ କାମ୍ ଘର୍ ଲାଗିଛେ। ତ ମୋର୍ ମା ଘର୍ ବି ବାହାରୁଛନ୍, କାମ୍ ଘର୍ ଯିବେ। ଆଉ ସେଟା ସମ୍ବଲପୁର ଡିଷ୍ଟ୍ରିକ୍ଟ କହ ତ ଯିବେ। ଆଉ ରେଡି ସେଡି ହଉଛନ୍, ମୋର୍ ମା ଦେଖେଇ ଦଉଛେ କେନ୍ତା ରେଡି ହଉଛନ୍ ଯେ। ଆଉ ସମସ୍ତେ ଦେଖୁଥ ଆଉ ଫୁଲ୍ ଏନ୍ଜୟ କରୁଥ। ରେଡି, ସୁନା ରୂପା ପିନ୍ଧୁଛନ୍, ପୂଜା ଟୁଣା କରୁଛନ୍। ତ ମୋର୍ ମା ମୋର୍ ବାପା ଯିବେ ସ୍କୁଟିରେ ବିହାଘର୍, ଆଉ ମୋର୍ ଭାଇ ଆଉ ମୁଇଁ ଘରେ ଥିମୁ, ସେଥିର୍ଲାଗି ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଦେଲିନ। ଇନ ଭାତ୍ ପାନ୍ ବସା ହେଇଛେ, ନାସ୍ତା ନୁସ୍ତି କିଛି ନିହା ବନାଏ। ଆମର୍ ପାଖେ ଘର୍ ଲାଗିକରି ଗୁଟେ ଘର୍ ଛାଡ଼ିକରି ବିହାଘରଟେ ଅଛେ। ଆଉ ଇ ହପ୍ତା ସାରା ପୁରା ବିହାଘର୍ ପରେ ଲାଗିଛେ, ଖାଲି ବୁଲୁଥ, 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 ପୁରା 8 ଦିନ କାମ୍ କମାନି ବନ୍ଦ ହେ। ତ ମୁଇଁ ନାସ୍ତା କାଣା ବନାବି, ମୋର୍ ଭାଇ ଯାଏସି ପଚରାମି, ଆଉ ନାସ୍ତା ବନାବି, ତାରପରେ ବ୍ଲଗ୍କେ କଣ୍ଟିନ୍ୟୁ କର୍ମା। ବନ୍ଦ ହେ। ତ ମୁଇଁ ନାସ୍ତା ଇଟା ମୋର୍ ମା ବିହାଘର୍ ଯିବେ ଯେ ଅଲତା ମାଖୁଛନ୍, କେତେ ବଢ଼ିଆ, ମୋର୍ ମାର୍ ଫେଭରେଟ୍ ଅଲତା, ଯାହିଁ ଯିବେ ମୋର୍ ମା ମାଖସନ୍। ଶାଢ଼ୀ ସୁଢ଼ା ନିହା ପିନ୍ଧନ୍, ଅଲତା ମଖା ଚାଲିଛେ। ମୋର୍ ମା ବାହାରି ବୁରାରେ ପୁରା ଫୁଲ୍ ରେଡି ହେଇକରି, ସମସ୍ତେ ଦେଖି ପାରୁଥିବେ ମୋର୍ ମା ଲୁକ୍ କେନ୍ତା ଦିଶୁଛେ, ସମସ୍ତେ କହେବ। ମୋର୍ ମା ତ କାଏଁ ଢୁକଲା ଲେଖେ ପୁରା ଦିଶୁଛନ୍ ରେ ବୁଆ। ସମସ୍ତେ ଦେଖି ପାରୁଥିବେ। ମସ୍ତ ଦିଶୁଛନ୍ ମୋର୍ ମା। କହ କିଛି କାଣା? ଆମେ ଯାଉଛୁଁ, ବିହାଘର୍ ଯାଉଛୁଁ। ଆଉ ଆସ୍ଲେ ଫେର୍ ବିହାଘର୍ନୁ ଫେର୍ କଥାବାର୍ତ୍ତା ଟିକେ ଲାଗ୍ମା। ଆଉ ଖୁବ୍ ଦିନ ଭିଡିଓରେ ବାହାରିଛେଁ। ଆଉ ଇଟା ଯିମୁ ଆମେ ରେଡି। ବାଏ। ଏଛେନ୍ ମୋର୍ ମା ଇଟା ଘରେ ବାହାରିଲେନ ଇଟା, ଆଉ ସିଆଡ଼େ ମ୍ୟାଗି ବସାବା ଲାଗି ପାଏନ୍ ଗରମ କଲିନ। ଆଉ ମ୍ୟାଗି ମୁଗା ନିହା ଦିଏଁ। ମୋର୍ ମା ଘରେ ଯାଇ ସାରୁନ୍, ମୁଇଁ ମ୍ୟାଗି ବନାମି। ବନ୍ଦ କରିଦେଇଛେ। ମୋର୍ ମା ଘରେ ପଲାଲେ ବିହାଘର୍, ଆମେ ଖାଇ ପିଇକରି ଶୁଇ ଯାଇଥିଲି। ବ୍ଲଗ୍କେ କଣ୍ଟିନ୍ୟୁ ନି କରିଥାଇନ, ଆଉ ଏଛେନ୍ କଣ୍ଟିନ୍ୟୁ କରୁଛେଁ। ଏଇଟା ପାସ୍ତା ବନଉଛେଁ। ପାସ୍ତା ସମସ୍ତେ ଦେଖି ପାରୁଥିବେ, ଏଇଟା ମୋର୍ ଭାଇ ଆମେ ଖାଏମୁ, ଆର୍ ନିନିକେ ବି ଡାକବି ଖାଏବା ସେ। ଏଇଟା ସୋୟା ସସ୍, ଚିଲି ସସ୍ ଆଉ ଟମାଟର ସସ୍ ଆଉ ତୁମର ଗ୍ରୀନ୍ ମଟର, ପିଆଜ ଦେଇକି ଏଇଟା ମସଲା ରେଡି କରିଛେଁ। ଆଉ ଏଥିରେ ପାସ୍ତା ମସଲା ବି ଦେଇ ଦେଇଛେଁ, ଜିରା ପାଉଡର ବି ଟିକେ ଦେଇ ଦେଇଛେଁ। ଦେଇଦେଲି ପାସ୍ତା, ଏଇଟା ଭଲସେ ଘାଣ୍ଟିମି। ଗୁଟେ ହାତେ ମୋବାଇଲ ଧରିଛେଁ ଆଉ ଗୁଟେ ହାତେ ପାସ୍ତା ବନଉଛେଁ ବେଲେ ଟିକେ ଅସୁବିଧା ହଉଛେ। ବହୁତ ବଢ଼ିଆ ଟେଷ୍ଟି ହେଇଛେ। ଆସ ସମସ୍ତେ ମିଶିକରି ଖାଏମା। ଆଜିର ମୋର୍ ବ୍ଲଗ୍ଟା କେନ୍ତା ଲାଗେ ସମସ୍ତେ କହବ। ଯିଏ ବି ମୋର୍ ଚ୍ୟାନେଲ୍ ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି କେହି ନି ଭୁଲବ। ମୋର୍ ୟୁଟ୍ୟୁବ୍ ଫ୍ୟାମିଲି ବାଲେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି କେହି ନି ଭୁଲବ। ଫିର୍ ନେକ୍ସଟ ବ୍ଲଗ୍ରେ ସମସ୍ତେ ଭେଟ୍ ପଡ଼ମା। ଆଜି ମୁଇଁ ରହିଲି, ବାଏ।